Hello friends, welcome back to my channel. ତ ଆଜି ଚାଲୁନ୍ ବନାମା ଆମେ ଭେଣ୍ଡି ଆମ୍ବୁଲର ବେସର। ତ ସେଥିର୍ ଲାଗି ଦେଖୁନ୍, ଏଠାନେ ମୁଇଁ ଫ୍ରେଶ୍ ଫ୍ରେଶ୍ ଭେଣ୍ଡି ନେଇଯାଇଛେ ଏଠାନେ। ତ ଏବେ ମାର୍କେଟରେ ତ ବହୁତ ବଢ଼ିଆ ଫ୍ରେଶ୍ ପରିବା ମାନେ ମିଲି ଯାଉଛେ, ତ ଆପଣ ବହୁତଟି ରେସିପି ଟ୍ରାଏ କରିପାରବେ। ତ ଚାଲୁନ୍, ଏବେ ଭେଣ୍ଡିକେ ଧୁଇ ଧୁଆ କରି କାଟିଦେମା। ତ ଏଠାନେ ମୁଇଁ ଦେଖୁନ୍ ଧୁଇ ଦେଇଥିଲି। ତାରପରେ ଆମେ ଫାଷ୍ଟ ତେଲ୍ ଗରମ କରିଦଉଁ କଢ଼େଇରେ। ଏଠାନେ 2 ଚାମଚ ମୁଇଁ ଖଣ୍ଡେ ତେଲ୍ ଦେଇ ଦେଇଥିଲି। ଖାଲି ଭେଣ୍ଡି ଜଷ୍ଟ ଭାଜି ହେବା, ଆଉ କିଛି ନି। ତ ଦେଖୁନ୍, ଦୁଇ ଦୁଇ ପିସ୍ କିନା କାଟି ଦେଇଛେ। ଆପଣ ଟିକେ ଚେକ୍ କରବେ ଏଥିରେ ପୋକ୍ ପୁକା ଅଛନ୍ କି ନାଇଁ ବୋଲି, ତାରପରେ କାଟବେ। ତ ଭେଣ୍ଡିକେ ଏବେ ଫ୍ରାଏ କରିଦେମା ଟିକେ ହଳଦୀ ଦେଇକିନା। କାହା କାହାକେ ଆମର୍ ଦେଶୀ ରେସିପି ମାନେ ଭଲ୍ ଲାଗ୍ସି, ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍, ଏବେ ବେସର ବାଟମା। ବେସର ଲାଗି ନାଇଁ ଦେଖୁନ୍, ଏଠାନେ ମୁଇଁ 1 ଚାମଚ ସୁରଷୋ ନେଇଯାଇଛେ। ତାରପରେ ଦେଖୁନ୍, ଏଠାନେ ଟିକେ ଜିରା ଦେଇ ଦେଇଛେ। ତାରପରେ ଆଉ 1 ଚାମଚ ଏଠାନେ ମୁଇଁ ହଳଦିଆ ବାଲା ସୁରଷୋ ନେଇଯିମି। ଆପଣଙ୍କର ପାଖେ ଯଦି ହଳଦିଆ ବାଲା ନାଇଁ ନ ବେଲେ ଆପଣ କଲା ଇ ସୁରଷୋରେ ବି ଆପଣ, ତାର୍ ମାନେ ଆମେ ଯେନ୍ଟା ରେଗୁଲାର ୟୁଜ୍ କରୁଛୁଁ, ସେ ସୁରଷୋରେ ବି ବେସର ବାଟି ପାରବେ। ତ ଏଠାନେ ଦେଖୁନ୍, ମୁଇଁ ଲେସୁନ୍ ଦୁଇ କୋଲ୍ ଆଉ ଗୁଟେ କଞ୍ଚା ମିର୍ଚା ଦେଇଦେଲି। ଆଉ ଏଟାକେ ଏବେ ଆମେ ଫାଇନ୍ ପେଷ୍ଟ କରିଦେମା। ତ ସେଥିର୍ ଭିତରେ ଆମର୍ ଭେଣ୍ଡି ବି ରେଡ଼ି ହେଇଗଲାନି, ଦେଖୁନ୍ ଫ୍ରାଏ ହେଇଗଲା। ତ ଏଥିରେ ଆଉ 2 ଚାମଚ ତେଲ୍ ଆଡ଼୍ କରିଦେଇଥିଲି। ଆଉ ଏଠାନେ ଯେନ୍ ଆମର୍ ବେସର ବାଟିକିରି ରଖିଥିଲା, ସେଟାକେ ବି ପକେଇଦେଲି। ତ ଏଥିରେ ଆମେ ଏବେ ଡ୍ରାଏ ମସଲା ପକେଇଦେମା, ହଳଦୀ ପାଉଡ଼ର, ମିର୍ଚା ଗୁଣ୍ଡ। ତ ଏଟା ଏବେ ଫ୍ରାଏ ହେଇସାରିଲା ପରେ ଟମାଟୋ ପକେଇଦେମା, ଟିକେ ଖଟା ଲାଗ୍ବା ଆମର୍। ତାପରେ ଲୁଣ ପକେଇଦେମା। ତ ଦେଖୁନ୍, ଏଠାନେ ଆମର୍ ଟମାଟୋ ବି ଭଲସେ ସିଝିଗଲାନ, ଆଉ ବେସର ବି ଆମର୍ ପରଫେକ୍ଟଲି ବନିଗଲାନ। ତ ଏବେ ଆମେ ଯେତେ ପାଣି ଦେବାର କଥା, ଏଥିରେ ଗ୍ରେଭି ରଖମା, ସେତ୍କି ଦେଇଦେମା। ଆଉ ଏଥିରେ ଭେଣ୍ଡିକେ ଆଡ଼୍ କରିଦେମା, ସବୁ ଦେଇଦେମା ପକେଇକିନା। ତ ଆମର୍ ମେନ୍ ଇନଗ୍ରେଡ଼ିଏଣ୍ଟ ହେଲା ତ ଆମ୍ବୁଲ। ଏବେ ଆମେ ଆମ୍ବୁଲକେ ଆଡ଼୍ କର୍ମା। ଆମ୍ବୁଲକେ ପକେଇ ସାରିଲା ପରେ ମୁଇଁ ଆଉ ଟିକେ ପାଣି ଦେଇ ଦେଇଥିଲି ଆଉ ଫୁଟେଇ ଦେଇଥିଲି ଏଟାକେ। ତ ଦେଖୁନ୍, ଏଠାନେ ଆମର୍ ଫୁଟିଗଲାନ ପୁରା ବେସର। ତାରପରେ ଆମେ ଏବେ ଧନିଆ ପତ୍ରକେ ଗାର୍ନିଶ କରିଦେମା ଉପରେ ଟିକେ। ତ ଆମର୍ ରେଡ଼ି ହେଇଗଲା ଏଠାନେ ଭେଣ୍ଡି ଆମ୍ବୁଲ ବେସର। ଆଉ ଇଟା କାହା କାହାକେ ପସନ୍ଦ ଲାଗ୍ସି ପୁରା ବେସର ଦିଆ ଭେଣ୍ଡି, ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ତ ଏଠାନେ ଦେଖୁନ୍, ମୁଇଁ ଗୁଟେ ସର୍ଭିଂ ବାଉଲରେ ସର୍ଭ କରିଦେଇଛେ।